ହ୍ୟାଲୋ, ହାଏ, ସ୍ୱାଗତ କରୁଛେଁ ମୋର୍ ଇ ଛୁଟିଆ ୟୁଟ୍ୟୁବ୍ ଚ୍ୟାନେଲ୍କେ। ମେସେଜ୍ କରିଛେଁ, ଆର୍ ବହୁତ ଦିନ ହେଲା ଭ୍ଲଗ୍ ଫ୍ଲଗ୍ ନାଇଁ ଆନଥାଇ, ଆଉ ସେଥିର୍ ଲାଗି ଗୋଟେ ଛୁଟିଆ ଭ୍ଲଗ୍ଟେ ମୁଇଁ ବନଉଛେଁ ଏଇଟାକି, ଯେନ୍ଟାକି ଅନଲାଇନ୍ରେ ସାମାନ ଗୋଟେ ପରଚେଜ୍ କରିଛୁ, ସେଥିର୍ ଲାଗି ଚାଲ ଗୋଟେ ଭ୍ଲଗ୍ ବନାସି ବୋଲିକରି ଏଇଟା ଭ୍ଲଗ୍ ଗୋଟେ ବନଉଛେଁ। ଭିଡ଼ିଓକେ ସ୍କିପ୍ ନାଇଁ କରନ୍, ଆଉ ଦେଖମା ଅନଲାଇନ୍ ସାମାନ କାଣା ଆଇଛେ ଯେ ମୁଇଁ ଅନବକ୍ସିଂ କରି କରି ଦେଖେଇଦେବି। ଠିକ୍ ଅଛି, ଚାଲ। ଫ୍ଲିପକାର୍ଟ ଅଫିସ୍ ଆମର ରେଲୱେ ଷ୍ଟେସନ୍ ରୋଡ଼। ହଁ, ଠିକ୍ ଅଛି, ଇଆଡ଼େ ଯିମା ତ? ହଁ, ଠିକ୍ ଅଛି। ତ ଫାଇନାଲି ପହଞ୍ଚିଗଲୁ ଆମର ଫ୍ଲିପକାର୍ଟ ଅଫିସରେ, ଯେନ୍ଟାକି ଆମର ପାର୍ସଲ୍ ମାନେ ଅଛେ। ଦେଖମା କାଣା କହୁଛନ୍। ହଁ, କଲ୍ ହଉଛି। ଠିକ୍ ଅଛି। ଚିପି ଟିକେ ଦିଅ, ସେଭ୍ କରିଦେଇଛି। କଲ୍ ହଉଛି। କିଏ କଲ୍? ଫାଇନାଲି ମୋର୍ ପ୍ରଡକ୍ଟ ମୋର୍ ପାଖକେ ପହଞ୍ଚି ଗଲା, ଇନ ଅଛେ। ଆଉ ଲୋକର୍ ସାମନାରେ ତ ଅନବକ୍ସିଂ ନାଇଁ କରିପାରି। ଆଉ ଇଟା ଘରକେ ଗଲେ ଅନବକ୍ସିଂ କରବି ବୋଲି ଭାବୁଛେଁ। ଆଉ ବର୍ଷା ବି ବହୁତ ହଉଛେ, ହେଥିର୍ ବାଟେ ଅଟକି କରି ଛୋଟିଆ କ୍ଲିପ୍ଟେ ବନଉଛେଁ ଇଟା। ଦେଖ, ଇଟା ରହୁଛେ ଆମର HPର 4826 ମଡେଲର ଇଟା କଲର୍ ପ୍ରିଣ୍ଟର। ତ ଠିକ୍ ଅଛେ ଭାଇମାନେ, ଭିଡ଼ିଓକେ ଇନ ଏଣ୍ଡ କର୍ମା। ଆଉ ଦେଖବି, ଇଟା ଘରକେ ଯାଇକରି ଅନବକ୍ସିଂର ଗୋଟେ କ୍ଲିପ୍ ବନାବାକେ ଚେଷ୍ଟା କରବି। ଆଉ ଭିଡ଼ିଓକେ ଇନ ଏଣ୍ଡ କର୍ମା। ଟେକ୍ କେୟାର, ବାଏ।